ଆକାଶରେ ଭସା ଭସା ବେଲେ ଗଦା ଗଦା ମେଘ କେ ଗୋ। ଏ ଶୁନ ତ ବୋ। ହଁ। ଇ ବାଦଲ ଲାଲ କାଏଁ ନାଇଁ ଦିଶବା? ଓଏ ଗୋ, ବାଦଲ ଯଦି ଲାଲ ଦିଶବା ବେଲେ ପାଏନ୍ ନାଇଁ ମାରେ ନା, ରକତ ପଡ଼ବା। ମୋର୍ କଥା ଶୁନ ଗୋ। କହ ଗୋ, କହ। ଯଦି ପାଏନ୍ ଭିଜି କରି ଗଛ ଖୁଟ ମାନେ ବଡ଼ ବଡ଼ ହେଇ ପାରୁଛନ୍ ବେଲେ ଆମେ ମାନେ କାଁ କାଜେ ବଡ଼ ବଡ଼ ନାଇଁ ହେଇ ପାରୁ? ଚାଲ, ଆମେ ବି ବଡ଼ ବଡ଼ ହେମୁ। ହଏ ବେ, ମୁଇଁ ବି ତ ବୁଟିଟା ଏ, ଚାଲ ଆମେ ବି ପାଏନ୍ ଭିଜମୁ ଆର୍ ଗଛ ଏଡ଼େ ଏଡ଼େ ହେମୁ ଏ। ହଏ, ଚାଲ। କାଁ କରୁଛ ରେ? ମିଟିଂ କରୁଛୁ। ଏ ବା, କାଁ ମିଟିଂ? କାଁ ବୋଇଲ? ନାଇଁ ସେ ଗୋ, ଆମେ କହୁଥିଲୁ କି ଯେ ଆମେ କହୁଛୁଁ ଯେ ପାଏନ୍ ଭିଜି ନା ଗଛ ତ ବଡ଼ ବଡ଼ ହଉଛେ, ଆମେ ବି ଗଛ ଏଡ଼େ ହେମୁ ବୋଲି। ଏ ଭଗବାନ, ବୈରୀ କୁ କେଡ଼ି ମାନେ। ଆମେ ବୈରୀଟା ଯେ ହେଟା ଜରୁରୀ ନାଇଁ ସେ, ତୁଇ କେନ୍ତେ ନା ଜାନଲୁ ହେଟା ଜରୁରୀ ଏ। ବୈରୀ ମାନେ ଖାଇଲେ ପିଇଲେ ସୁନା ମାନେ ମାନେ ବଢ଼ସନ୍। ପାଏନ୍ ଭିଜଲେ ଗୁଟେ ବଢ଼ସନ୍ କେଁ? ଗଛ ଖୁଟ ମାନେ ନାଇଁ ଖାଇ ନାଇଁ ପିଇ କେନ୍ତା ଯେ ଏଡ଼େ ଏଡ଼େ ହେଇଛନ୍? ଭଗବାନ, ମୁଇଁ ତମକେ ନାଇଁ ବୁଝେଇ ପାରେ ନା। ଯା। ଯାବା ଏଖେନା, ଆମର ମାଷ୍ଟର କାମେ ବୁଝେଇ ମଗା ମୁଏଁ। ଏ, ଚାଲ ରେ, ବୁଏର ଖାଇ ଯିମା। ନାଇଁ ବୁଆ, ଆମ୍ମା ମକେ ହୁରସି ଏ। ଇଥିର୍ ମା ଖୁବ୍ ଖରାପ ଟା ବେ, ସବୁବେଲେ ଇତିକେ ହୁରୁଥିସି। ହଏ ଗୋ, ମେଲେ, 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 ତୋର୍ ମା ତ କାଲି ବାଡୁନ ବାଡୁନ ପିଟଲା ଯେ ନାଇଁ ଜାନୁ। ଆମ୍ମା ତ ଖାଲି ମକେ ପିଟସି, ତୁଲାର ମା ତ ତୁଲାକେ କୁଦେଇ କୁଦେଇ ପିଟସି। ଏ, ମକେ ରିଗା ନାଇଁ କର, ପିଟି ପୁଟା ଦେବି। ଏ, ତମର ଦୁଇ ଲୋକ ମୁଇଁ ଠସି। ହଏ ଗୋ, କୁକୁର ମୁଇଁ ମନେ, ଆସ ମାର୍ ଲାଗୁ, ମୁଇଁ ବି କେନ୍ କୁକୁର ଠାରୁ କମ୍ ନାଇଁ ସେ। ହଁ ବେ। मुझे तो दोस्तों ने पीटा, दुश्मनों में कहाँ दम था। तो लात लात पीटे, हाथों में कहाँ दम था। मुझे तो दोनों मिल के पीटे, अकेले में कहाँ दम था।